ହାଏ ଫ୍ରେଣ୍ଡସ୍, ଆଜ୍ ଆପଣମାନେ ଦେଖୁଛନ୍ ହେମନ୍ତ ଦାସ ଅଫିସିଆଲ। ତ ଆସୁନ୍, ଆଜି ଆମେ ଦେଖମା ନୃସିଂହନାଥର ଭିଡ଼ିଓ। ତ ଇଟା ହଉଛେ ଲାୟନ୍ ଗେଟ୍, ଯେନ୍ଟା ସିଂହଦ୍ୱାର ବୋଲି କହେସନ୍। ତ ପହେଲା ମୁଇଁ ଆପଣମାନଙ୍କୁ ଇ ସିଂହଦ୍ୱାର ଦେଖଉଛେଁ, ତାର୍ ପରେ ପରେ ଆପଣମାନଙ୍କୁ ମୁଇଁ ଟୋଟାଲ ଭ୍ୟୁଟା ଦେଖାମି। ଇଟା ଆମର୍ ମନ୍ଦିରର ପହେଲା ଗେଟ୍ ଏ, ମୁଖ୍ୟ ଦ୍ୱାର ଯେନ୍ଟା ସିଂହଦ୍ୱାରଟା। ତ ଆସୁନ୍, ଆମେ ପହେଲାନୁ ଦେଖା ଦେଖି ଯିମା। ଦେଖୁନ୍, ରଥ ଲାଗି ପ୍ରିପାରେସନ୍ ଚାଲିଛେ, ରଥ ତିଆର୍ ହେଇଯାଇଛେ। କାଲି ରଥ ଅଛେ, ସେଥିର୍ଲାଗି ରଥଟା ବନିଗଲାନ। ତ ଏବେ ଆସୁନ୍, ଆମେ ଗୁଟେ ଗୁଟେ କରି ଦେଖମା, ଆମେ ମୁଖ୍ୟ ଦ୍ୱାରକେ ପହଞ୍ଚିବାର ତକ୍ କାନ୍ଥି ମାନକେ କେତେ ଗୁଡ଼ିଏ ଆମର୍ ଧର୍ମକେ ନେଇକରି ଫଟୋ ମାନେ ଅଛେ। ତ ସେ ଗୁଟେ ଗୁଟେ କରି ଫଟୋ ଦେଖମା। ପହେଲା ଅଛେ ଏଟା ଦେଖୁନ୍, ମହାଭାରତରଟା, ଯେନ୍ଟା କି ଲେଖା ହେଇଛେ, "ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ, ଅଭ୍ୟୁତ୍ଥାନମ୍ ଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍, ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତମ୍, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ।" ତ ଏଇ ଧର୍ମ, ତ ଏଇ ମନ୍ତ୍ରଟା ଆମର ହିନ୍ଦୁ ଧର୍ମର ମୁଖ୍ୟ ମନ୍ତ୍ର ଏ। ତ ଇନୁ ଆମର ବ୍ଲଗ୍ ବି ଆରମ୍ଭ ହେବାର୍କେ ଯାଉଛେ। ଏଟା ଦେଖୁନ୍, ରାମାୟଣର ଭ୍ୟୁଟା ଅଛେ, ଯେତେବେଲେ ରାବଣ ସୀତାକେ ଚୋରି କରିଥିଲା। ଏଥିରେ ବହୁତ ଗୁଡ଼ିଏ ଫଟୋ ଅଛେ, ଆଉ ସେ ଫଟୋ ମାନଙ୍କୁ ବି, ସେ ଜାଗା ମାନଙ୍କୁ ବି ନେଇକରି ମୁଇଁ ଆପଣମାନଙ୍କୁ ଦେଖାମି। ମୋର୍ ପହେଲା ଭିଡ଼ିଓରେ ଯେତେ ହେଇପାରବା ଆପଣମାନଙ୍କୁ ଦେଖେଇ ଦେଖେଇ ଯିମି। ତ ଧୀରେ ଧୀରେ କରି ଆମେ ସବୁ ଦେଖି ଦେଖି ଚାଲମା। ଦେଖୁନ୍, ପହେଲା ଇଟା ଅଛେ ଆମର୍ ସମୁଦ୍ର ମନ୍ଥନର ଫଟୋଟା ବି ଅଛେ। ଦେଖୁନ୍, ଶିବ ଭଗବାନ ବିଷ ପିଉଛନ୍, ମା ଲକ୍ଷ୍ମୀଙ୍କର ଆବିର୍ଭାବ ହେଇଛେ। ତାପରେ ଏଇଟା ଆମର୍ ଶ୍ରୀକୃଷ୍ଣଙ୍କର ଜନ୍ମାଷ୍ଟମୀ ଦିନର ଫଟୋଟା ବି ଅଛେ। ଆପଣ ଖାଲି ଆସିକରି ଦେଖୁନ୍ ଆଜ୍ଞା ମାନେ, ବହୁତ ବଢ଼ିଆ ଜାଗାଟା। ଇଟା ହଉଛେ ପଶ୍ଚିମ ଓଡ଼ିଶାର ବରଗଡ଼ ଜିଲ୍ଲାର ପାଇକମାଲ ଜାଗାରେ, ପାଇକମାଲନୁ 5 କିଲୋମିଟର ଦୁରିଆରେ ଅଛେ ନରସିଂହନାଥ। ତ ଆମେ ସେ ନରସିଂହନାଥରେ ଅଛୁଁ। ଇଟା କନ୍ଧେନ ବୁଢ଼ୀର ଏ, ଯମୁନା କନ୍ଧେନ। ଇ କାଣା କରସି, କନ୍ଦା କୁଡ଼ି ଆସିଥିସି, ଆଉ ସ୍ୱୟଂ ବିଷ୍ଣୁ ଭଗବାନ ନୃସିଂହ ଅବତାର ହେଇକରି ତାହାକେ ଦେଖା ଦେଇଛନ୍। ସେ କନ୍ଦାରେ କାଣା ହେଇଥିସି, ତାର୍ ଶାବଲଟା ବାଜି ଦେଇଥିସି, ସେନୁ ରକତ୍ ବାହାରସି। ସେ ଆସନ୍ ଯେତେବେଲେ ଦେଖସନ୍, ସେନ ଆମର୍ ମାର୍ଜିଆର କେଶରୀଙ୍କର ମୂର୍ତ୍ତି ଥିସି। ସେନୁ ସେଟାକେ ନେଇକରି ରାଜାଙ୍କେ ସ୍ୱପ୍ନା ହେଇଛେ, ଆଉ ଏଇ ମନ୍ଦିରଟା ହେଇଥିଲା। ତ ବହୁତ ଏଥିରେ ଅଛେ ଷ୍ଟୋରି ମାନେ, ଯେହେତୁ ଆମେ ବହୁତ କମ୍ ବି ଟାଇମ୍ରେ ଦେଖାମି ଆପଣମାନଙ୍କୁ, ତ ସବୁ ତ କହି ନାଇଁ ହୁଏ। ଏଇଟା ଦେଖୁନ୍, ଅର୍ଜୁନ ଯେତେବେଲେ ମହାଭାରତରେ ଲଢ଼େଇ କରି ଯାଇଥିଲେ, ଶ୍ରୀକୃଷ୍ଣ ସାରଥି ହେଇଥିଲେ ଏଟା। ତ ଗୁଟେ ଗୁଟେ କରି ଆମେ ସବୁ ଦେଖି ଦେଖି ଚାଲମା। ଲକଡାଉନ ଟାଇମ୍ ଏ, ଲୋକ୍ ସଂଖ୍ୟା ବି ବହୁତ କମ୍ ଦେଖା ଯାଉଛନ୍। ଆଜ୍ଞା, ଇ ଜାଗାର ଗୁଟେ ଖାସିୟତ ହଉଛେ ଯେ ଇନ ବହୁତଟେ ମାକଡ଼ ଦେଖା ଯାଏସନ୍। ଆପଣ ଯେନ୍ ଦେଖୁଛନ୍, ଇ ଜାଗାଟା ଖାଲି ଦେଖୁଛନ୍, ସବୁଆଡ଼େ ଖାଲି ମାକଡ଼ ହିଁ ମାକଡ଼ ଦେଖବାର୍କେ ପାଇବେ। ତ ଲକଡାଉନ ହେଇଗଲା, କରୋନା ହେଇଗଲା, ଇ ଜାଗାର ଯେନ୍ ପ୍ରାକୃତିକ ଶୋଭାଟା ହଉଛେ ମାକଡ଼, ହନୁମାନ, ତ ସେଇ ଜିନିଷଟା ଏବେ ଦେଖବାର୍କେ ନାଇଁ ମିଲବାର୍। ଏନ ଲୋକ୍ ସଂଖ୍ୟା ବି ଅତ୍ୟଧିକ ହେସନ୍ ଆଜ୍ଞା, ବହୁତରୁ ବହୁତ ଲୋକ୍ ସଂଖ୍ୟା। ଆଉ କଥାରେ ଅଛେ, ଯଦି ପୁରୀ କ୍ଷେତ୍ରକେ ଛାଡ଼ିଦେଲେ, ଯଦି ଆମର୍ ହିନ୍ଦୁ ଧର୍ମର 2 ନମ୍ବର ତୀର୍ଥକ୍ଷେତ୍ର ଯଦି କାହାକେ ନିଆଯିବା, ତ ଏଇଟା ହଉଛେ ଆମର୍ ନୃସିଂହନାଥ ବୋଲି କହେସନ୍। ଇ ଭିତରକେ ବି ଆପଣମାନଙ୍କୁ ମୁଇଁ ନେଇକରି ଦେଖେଇ ପାରିଥିତି, କିନ୍ତୁ ଇ ଭିତରକେ ଯିବାର୍ ଲାଗି ମନା ବୋଲି କହିଦେଇଛନ୍, ତ ଇ ଭିତରକେ ଆମେ ଯାଇ ନି ପାରୁ। ତ ଯେତ୍କି ପାର୍ମା ଆମେ ବାହାରୁ ଭିଉ ମାନେ ଦେଖମା। ଆସୁନ୍, ଗୁଟେ ଗୁଟେ କରି ଦେଖି ଦେଖି ଚାଲମା। ଇନେ ଦେଖୁନ୍, ଆମର୍ ପାନ୍ଥଶାଲା ମାନେ ବି ଅଛେ, ଯେନ୍ଟା କି ଆମେ ଗେଷ୍ଟ ହାଉସ୍ ବି କହେସୁଁ। ଲୋକମାନଙ୍କର ରହେବାର୍ ସୁବିଧା ମାନେ ବି ଅଛେ, ବ୍ୟବସ୍ଥା ମାନେ ଅଛେ। ଏବେ ଯେନ୍ ଭିଉଟା ମାନେ ଆପଣମାନଙ୍କୁ ଦେଖଉଛେଁ ଇଟା ମୁଇଁ, ଇଟା ଅଛେ ଦେଖୁନ୍, ଚାଲଧାରର ଅଛେ, ତାପରେ ଭୀମମୋଡ଼ର ଅଛେ, ତାପରେ ପଞ୍ଚୁଭାଇ ପାଣ୍ଡବର ଅଛେ, କପିଲଧାରର ଅଛେ। ତ ଏବେ ମୁଇଁ ଆପଣଙ୍କୁ ତଲର୍ ଭିଉ ମାନେ ସବୁ ଦେଖାମି। ନେକ୍ସଟ ମୋର୍ ଭିଡ଼ିଓ, ଅପକମିଂ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ଉପରର ଭିଡ଼ିଓ ମାନେ ଦେଖାମି, ଯେନ୍ଟା କି ଉପରେ ଅଛେ ଆମର୍ କପିଲଧାର ଅଛେ, ଭୀମମୋଡ଼ ଅଛେ, ରଜାର ବାସ ଅଛେ। ତ ସେ ଜାଗା ମାନେ ବହୁତ ଉପରେ, ସେନ୍କେ ଯାଇ ନି ହୁଏ। ମୁଇଁ ଆପଣମାନଙ୍କୁ ଏବେ ଦେଖାମି, ମୁଖ୍ୟ ମନ୍ଦିର ଦେଖାମି, ଶିବ ମନ୍ଦିର ଦେଖାମି, ଚାଲଧାର ଦେଖାମି, ପଞ୍ଚୁଭାଇ ପାଣ୍ଡବ ଦେଖାମି। ଦେଖୁନ୍, ନୃସିଂହନାଥର ପରିବେଶଟା ଗୁଟେ ଏତ୍କି ଶାନ୍ତି ପରିବେଶ ଆଜ୍ଞା, ଯେତେ ଯେନ ଦେଖିବେ ଆପଣ ଖାଲି ସବୁଜ ସବୁଜ ଦେଖିବେ, ଶାଗୁଆ ଶାଗୁଆ। ଆଉ ଇନ ମାଙ୍କଡ଼ମାନେ ଥିଲେ ତାର୍ ସୌନ୍ଦର୍ଯ୍ୟଟା ଆଉ ବଢ଼େଇ ଦେସନ୍। କେନ୍ରେ ସେମାନେ ଆସିକରି କେନ୍ ଗାଡ଼ିକେ ଚଢ଼ି ଯାଇଥିବେ, ଗାଡ଼ିରେ ଦର୍ପଣରେ ଦେଖୁଥିବେ, କେନ୍ ଛୋଟ୍ ଛୁଆ ଯଦି ଖାଇବାଟେ ଧରିଛେ ତାନୁ ଘିଚି ନଉଥିବେ, ଛୁଆଟା କାନ୍ଦୁଥିବା, ଲୋକମାନେ ତାହାକୁ ଦଉଥିଲେ, ତାକର୍ ହାତନୁ ନେଇକରି ଖାଉଥିବେ, ବହୁତ ମଜା ଲାଗ୍ସି। ତ ଏବେ ତ ଲକଡାଉନ୍ ଏ, ଲୋକ୍ ସଂଖ୍ୟା ବି ବହୁତ କମ୍ ଅଛନ୍। ଇଟା ହଉଛେ ଶିବ ମନ୍ଦିର ଆଜ୍ଞା। ତ ଆଗକେ ଯେନ୍ ଦେଖୁଛନ୍ ଆପଣମାନେ, ଇ ଜାଗାଟା ହଉଛେ ଅନାଥ ମାନକର୍ ଲାଗି। ଇନ ବହୁତଟେ ଗରିବ୍, ଆପଣମାନଙ୍କୁ ଦେଖଉଛେଁ ଜାଗାଟା। ତ ଇ ଜାଗା ମାନକୁ ସବୁ ଖାଲି ଯେନ୍ ଦେଖୁଛନ୍ ଆପଣମାନେ, ଇନ ସବୁ ଗରିବ୍ ଲୋକମାନେ ବସିଥିସନ୍ ଆଉ ଭିକ୍ଷାବୃତ୍ତି କରୁଥିସନ୍। ତ ଏ କରୋନା ଏମାନକର୍ ଜୀବନରେ ବି ଦୁଃଖ ଆନି ଦେଇଛେ। ଆଉ ତାପରେ ଦେଖୁନ୍, ଇଟା ହଉଛେ ମନ୍ଦିର୍କେ ପଶବାର୍ ରାସ୍ତା। ତ ମନ୍ଦିର୍ ଏବେ ବନ୍ଦ ଅଛେ, ମୁଖ୍ୟ ମନ୍ଦିରଟା କେନ୍ସି ଆଡ଼କେ ପଶି ନାଇଁ ହେବାର୍, ସବୁଆଡ଼େ ତାଲା ପଡ଼ିଛେ। ତ ଆମେ ଖାଲି ବାହାରେ ବାହାରେ ଦେଖମା। ଯଦି ମନ୍ଦିର୍ ଖୋଲା ହେଇଯିବା ପରେ ମୁଇଁ ଆପଣମାନଙ୍କୁ ଆନିକରି ଦେଖାମି। ଇଟା ହଉଛେ ଗୋକୁଣ୍ଡ ଆଜ୍ଞା, ଆପଣମାନେ ଦେଖିଥିବେ, ସେନ ଆମେ ଦେଖୁଥିଲା ଫଟୋମାନେ, ଶିବ ଭଗବାନଙ୍କର ମୂର୍ତ୍ତି ଅଛେ। ଇନ ଲୋକମାନେ ଶୁଦ୍ଧିକ୍ରିୟା ମଧ୍ୟ କରସନ୍। ଇ ଗୋକୁଣ୍ଡରୁ ଆମେ ଧୀରେ ଧୀରେ କରି ଭିତରକେ ପଶି ପାରମା, ଆଉ ଆମେ ଚାଲଧାରକେ ପହଞ୍ଚି ପାରମା। ତ ଇନ ଯେନ୍ ଆମେ ହାଡ଼ ଉହଲାସନ୍ ବୋଲି କହେସନ୍, ଇ ଜାଗାରେ ଆମେ ହାଡ଼ ବି ଉହଲି ପାରମା। ଇଟାକେ ସେ ଦ୍ୱିତୀୟ ଗଙ୍ଗା ବୋଲି କହେସନ୍। ଯେନ୍ ଲୋକମାନେ ଆମର୍ ଗଙ୍ଗା ନିକେ ଯାଇ ନାଇଁ ପାରନ୍, ସେମାନେ ଆସିକରି ଆମର୍ ନରସିଂହନାଥରେ ଅସ୍ଥି ବିସର୍ଜନ ବି କରିପାରସନ୍। ଆଗଡ଼େ ଯେନ୍ ଦେଖୁଛନ୍ ଆପଣ ହଳଦିଆ ସେ ଘରଟା, ସେ ଜାଗାରେ ଯେନ୍ ମାନେ ଗୋହତ୍ୟା କରିଥିସନ୍, କିଛି ତାକର୍ ଦୋଷ ଲାଗିଥିସି, ସେନ କଟା ଯାଏସି। ଅସ୍ଥି ବିସର୍ଜନ ଲାଗି ବି ସେନ ହୋମ କରାଯାଏସି। ଏଇଟା ବି ଇନୁ ବି ଦେଖୁନ୍, ମନ୍ଦିରର ଇ ଜାଗା ଦେଖୁଛୁଁ। ତାପରେ ଇନ ବି ଆମର ମନ୍ଦିରକେ ପ୍ରବେଶ କରବାର୍ ଲାଗି ବି ଗୁଟେ ରାସ୍ତା ଅଛେ, ମୁଖ୍ୟ ମନ୍ଦିରକେ ପ୍ରବେଶ କରବାର୍ ଲାଗି। ତ ସେନକେ ତ ଆମର ଇହାଦେ ସବୁଆଡ଼େ ତାଲା ପଡ଼ିଛେ, ସେ ଜାଗା ମାନକୁ ବି ଯାଇ ନାଇଁ ହେବାର୍। ତଥାପି ଯେତ୍କି ପାରମା ଆମେ ଦେଖମା। ଏଇଟା ଦେଖୁନ୍, ଏଇଟା ହଉଛି ସେ ମୁଖ୍ୟ ଦ୍ୱାରଟା। ଇ ବାଟେ ବି ଆମେ ମନ୍ଦିରକେ ପ୍ରବେଶ କର୍ମା। ଦେଖୁନ୍, କେତେ ଲୋକ୍ ସେ ବାଟେ ନଡ଼ିଆ ଫଟେଇ ଦଉଛନ୍। ଭକ୍ତିଟା ବଡ଼ ଆଜ୍ଞା। ଆମେ ଯଦି ଭକ୍ତି ଥିବା ବେଲେ ଆମେ ଯେନ୍ ନଡ଼ିଆ ଫଟାଲେ ଭଗବାନ ଶୁନବେ। ତାପରେ ଦେଖମା ଆମେ ଇହାଦେ ଚାଲଧାରକେ। କୁହାଯାଏସି କି ପହଲା ଯେତେବେଲେ ଆମର ଇ ଜାଗାକେ ସଜା ଯାଉଥିଲା, ସେ ଜାଗାରେ ପାଣି ବହୁତ ଜୋରରେ ଆସୁଥିଲା। ଆଉ ସେ ଜାଗାର ପାଣିକେ କଣ୍ଟ୍ରୋଲ କରବାର୍ ଲାଗି ଚାଲ୍ ଦିଆଯାଉଥିଲା। ଚାଲ୍ ମାନେ ଜାଣିଥିବେ, ବାଉଁଶରେ ଯେନ୍ ତିଆର୍ ହେସିଟା। ତ ସେ ଚାଲ୍ କାଣା କରୁଥିଲା, ପାଣିର ବେଗକେ କଣ୍ଟ୍ରୋଲ କରୁଥିଲା। ସେଥିର୍ଲାଗି ଏଇଟାକେ ବୋଧେ ଚାଲଧାର କହୁଥିଲେ। ଏଇଟା ଦେଖୁନ୍, ମହାଦେବ ମନ୍ଦିରଟା ଅଛେ, ଉପରକେ ଯାଏସନ୍। ଇନ ମନସ୍କାମନା କରାଯାଏସି ଆମର। ଆପଣମାନେ ଏଇ ଚାଲଧାର ନୁ ପାଣି ଉଠାବେ ହାତରେ ଆଉ ସେ ଉପରକେ ଚଢ଼ି ଚଢ଼ି ଯିବେ। ଗୁଟେ ବିଶ୍ୱାସ ଅଛେ ଆଜ୍ଞା ଏଇଠାନେ ଯେ ଯାହାର ଯଦି ଭକ୍ତି ନାଇଁ ଥିବା, ତାର ହାତର ପାଣିଟା ସେ ଶିବ ମନ୍ଦିର ନିକେ ନାଇଁ ପହଞ୍ଚି ପାରେ। ଯାହାର ବିଶ୍ୱାସ ଅଛେ, ସେ ନିଶ୍ଚିତ ଭାବରେ ସେ ଜାଗାକେ ପହଞ୍ଚି ପାରବା ତାର ପାଣିଟା। ଆଉ ସବୁଥିରୁ ବେଶୀ ମଜା ହଉଛେ ଆଜ୍ଞା ଏଇ ଚାଲଧାର। ଇନର ଗାଧବାରଟା ଗୁଟେ ବହୁତ ମଜା ଆଏ, ବହୁତ ଆନନ୍ଦଦାୟକ ଏ। ତ ଆମେ ଏବେ ଆସ୍ମା, ଦେଖମା ବି ଲୋକମାନେ କେତେ ମସ୍ତି ମଜା ମଜଲିସ୍ କରୁଛନ୍, ଦେଖମା। ଇନର ପାଏନ୍ ବି ଆଜ୍ଞା ବହୁତ ଥଣ୍ଡା, ଯେନ୍ଟାକି ଥଣ୍ଡା କହେସନ୍ ଥଣ୍ଡା। ଆପଣମାନେ ଫ୍ରିଜ୍ର ପାଣି ପିଉଥିବେ, ଫ୍ରିଜ୍ରେ ଯେନ୍ ଆଇସ୍ ବାହାର କଲେ ଯେନ୍ତା ଲାଗ୍ସି, ତ ହେତ୍କି ଥଣ୍ଡା ଇନର ପାଣି। ଆଉ ସବୁଥିରୁ ଖାସିୟତଟା ହଉଛେ ଏଇଟା, ଯଦି ଆପଣ ନରସିଂହନାଥକେ ଆସିଛନ୍ ଆଉ ନାଇଁ ଗାଧି ପାରଲେ ବୋଇଲେ ମଜା ନାଇନ। ସେଥିର୍ଲାଗି ଆପଣମାନେ ଗାଧବାର୍ ଲାଗି ପ୍ରିପେୟାର ହେଇକରି ଆସ୍ବେ। ଇନ ଗାଧବାରଟା ହିଁ ସବୁଥିରୁ ବେଶୀ ମଜା। ତ ଆମର୍ ତ ପାଖେ, ଆମେ ତ ସବୁଦିନ ଆସୁଛୁଁ ନରସିଂହନାଥକେ। ତ ଆପଣମାନେ ଏଇ ଜିନିଷଟା ଜାଣିଥଉନ୍, ଯେବେ ବି ଆସ୍ବେ ପ୍ରିପେୟାର ହେଇକରି ଆସ୍ବେ, ଇନ ଗାଧି କରି ହିଁ ଯିବେ। ଇନ ନାଇଁ ଗାଧିଲେ ମଜା ନାଇନ। ପାଣିଟା ବହୁତ ଚିଲେ ଦେଖୁନ୍। ତ ଆସୁନ୍ ଆମେ ଦେଖୁନ୍ ଟିକେ କେନ୍ତା ଗାଧୁଛନ୍, କେନ୍ତା ସାଉଣ୍ଡ କରୁଛନ୍, କେନ୍ତା ମସ୍ତି କରୁଛନ୍, ଦେଖୁନ୍ ଟିକେ। ଏବେ ଆଜ୍ଞା ମାନେ ଆମେ ଉପରକେ ଯିମା। ଏ ଚାଲଧାର ସରଲା। ଇନ ଭୀମଧାର ବି ଅଛେ ସାଇଡ୍ରେ। ଭୀମଦ୍ୱାର ଟିକେ ଡେଞ୍ଜରସ୍ ଜାଗା ଏ। ସ୍ତ୍ରୀ ଲୋକମାନଙ୍କୁ ଯିବାର୍ ଲାଗି ଟିକେ ଅସୁବିଧା ଏ, ପୁଅ ପିଲାମାନେ ଯାଇକରି ଆରାମରେ ଗାଧି ପାରସନ୍। ଆଉ ପଥର ପାଉଁଜେ, ଆପଣମାନଙ୍କୁ ଚାଲଲା ବେଲେ ଅଥା ବି ଲାଗ୍ବା, ବହୁତ ହଇରାଣ ବି ହେବେ, ସେଥିର୍ଲାଗି ପାଣି ବୋତଲ ଧରିକରି ଆସିଥିବେ। ଏବେ ତ ପୁରା ପାଣି ବୋତଲର ବ୍ୟବସ୍ଥା ବି ନାଇଁନ, ସବୁ ଦୁକାନ ବଜାର ମାନେ ବନ୍ଦ ହେଇଯାଇଛେ, ନାହେଲେ ଉପରେ ଆପଣଙ୍କୁ ପାଣି ବି ମିଳିଯାଏସି, ପାଣି ବୋଟଲ ମାନେ। ତଥାପି ଆପଣଙ୍କୁ ମୁଇଁ କହିଦଉଛେଁ, ତ ପାଣି ବୋଟଲ ନିଶ୍ଚିତ ଭାବରେ ସାଙ୍ଗେ ଧରିକରି ଆସିବେ। ଦେଖୁନ୍, ରାସ୍ତାଟା ବହୁତ ଇହାଦେ ଡେଞ୍ଜରସ୍ ଅଛି, ଯେହେତୁ ବର୍ଷା ମାସେ। ତାର ପରିବେଶଟା ଦେଖୁନ୍ କେନ୍ତା ଅଛି, କେତେ ତଲ୍ ତକ୍ ଅଛି, ବହୁତ ବଡ଼ ପାଉଚ୍ ମାନେ ଅଛି ଏଇଥିରେ। ତ ଆପଣମାନେ ପାଣି ଧରିକରି ଆସିବେ, ଆର୍ ଚାଲବାରଟା ବହୁତ ଅସୁବିଧା। ଆଉ ସବୁଜ ପରିବେଶଟା ବହୁତ ସୁନ୍ଦର ଇନର୍। ଆପଣମାନେ ଥରେ ଆସିଲେ ମାନେ ଭୁଲି ନାଇଁ ପାରନ୍। ଆମର ଯେନ୍ ମନର ଶାନ୍ତି, ମନୁଷ୍ୟଟା ଯେନ୍ କାଣା କହେସୁଁ କି ଆମେ ଜଙ୍ଗଲରେ ହିଁ ଶାନ୍ତି ପାଏସି ବସନ୍, ସେଇ ଜାଗାଟା ଇନ ହିଁ ପାଇପାରବେ ଆପଣମାନେ। ଏବେ ଆପଣମାନଙ୍କୁ ମୁଇଁ ଦେଖାମି ପଞ୍ଚୁ ଭାଇ ପାଣ୍ଡବ। ଆସୁନ୍ ଦେଖମା ପଞ୍ଚୁ ଭାଇ ପାଣ୍ଡବର ସିନ୍ଟା। ତ ଇନ କୁହାଯାଏସି ଯେ ଯେତେବେଲେ ଆମର୍ ଗୁପ୍ତ ବନବାସ କରୁଥିଲେ ପଞ୍ଚୁ ଭାଇ ପାଣ୍ଡବ, ତ ସେତେବେଲେ ଇ ଜାଗାରେ ଆସିକି ରହିଥିଲେ। ଇନ ଗୁଟେ ବିଶ୍ୱାସ ବି ଅଛେ। ତ ସେ ବିଶ୍ୱାସଟା ଆମେ ଆଜ୍ଞାଟେ ପାଏନ୍ ଦଉଛନ୍ ବୋଧେ, ଦେଖୁଁ, ତାହାକୁ ଟିକେ ପଚରାମା, କାଣା କହୁଛନ୍ ଶୁନମା। ଚାଲୁ ପଚରାମା। ହେ ଉପରେ ତକ୍ କରି ପାଏନ୍ ନି ଯାଏ? ହେ ଉପରେ ତକ୍ କରି ପାଏନ୍ ନି ଯାଏ? କେନ୍ତା ଏଟା? କାଁ ହେଲେ କହ ଟିକେ। ଇନକେ ଆସ। ହଏ, କହ ଟିକେ। ହଁ। କାଣା ଅଛି ଟିକେ ବତ। ଏଥିରେ ସାଗିଆଟେ ଅଛେ, ନି ଯାଏ ହୋ। କେନ୍ତା ଆଜ୍ଞା? କି ଜାନି କେନ୍ତା ଯେ। ତୁମେ ବି ନି ଜାନି? ମୁଇଁ ବି ନି ଜାନି, ଲେକିନ୍ ନି ପାରନ୍, ବଡ଼େ ବଡ଼େ ଲୋକ୍ ନି ପାରନ୍। କାଣା ଭକ୍ତି ଦିନ ପରେ ଝିଟଲା ଯାଏସି? ହଁ, ଭକ୍ତି, ଅତି ଭକ୍ତି ଯିବା, ଝିଟବା ବେଲେ ଯିବା, ନାଇଁ ହେଲେ ନି ଯାଏ। ମୋର୍ ତ ନାଇଁ ହେଲେ ନି ଯାଏ। ନାଇଁ ଯାଏ। ଏ କେଁ କେଁ ମହାପ୍ରଭୁ ଆନ୍? ଏଟା ପାଞ୍ଚ ଭାଇ ପାଣ୍ଡବ ପୁରୁ। ପାଞ୍ଚ ଭାଇ ପାଣ୍ଡବ। ହଁ। ଇନ କେଁ ଆଇଥିଲେ, ବନବାସ ଆଇଥିଲେ କି କେନ, କେଁ ଗଲତ ଏଟା? ଇନ ଏଟା ପାଞ୍ଚ ଭାଇ ପାଣ୍ଡବ ଯେନ୍ ଅଛନ୍ କାଁ? ହଁ, ହଁ। ଏ ଯେନ୍ ହଦାରେ ଯେନ୍ ଏଟା ଆଜ୍ଞା, ଯେନ୍ ଆମର୍ ଏଟା ଯେନ୍ ମହାଭାରତରେ ଯେନ୍ ଥିଲେ, ହଁ। ଇନ ଆସିକରି ଉଭା ହେଇଛନ୍। ଓ, ଇନ ଉଭା ହେଇଛନ୍। ହଁ, ଇନ ଉଭା ହେଇଛନ୍। ଠିକ୍ ଆଜ୍ଞା, ଧନ୍ୟବାଦ। ଆଜ୍ଞା ଯାହା ଜାଣିଥିଲେ ଆମକୁ ବତାଲେ। ତ ମୁଇଁ ଯାହା ଜାଣିଛେ ଆପଣଙ୍କୁ ବତଉଛେଁ। ଯେତେବେଲେ ପଞ୍ଚୁ ଭାଇ ପାଣ୍ଡବ ପଶା ଖେଳରେ ହାରିକରି ଏମାନେ ଗୁପ୍ତ ବନବାସ କରୁଥିଲେ, ସେତେବେଲେ ଆସିକରି ଏଇ ନୃସିଂହନାଥ ପାହାଡ଼ରେ ଲୁକିଥିଲେ। ତ ଦେଖୁନ୍, ଇଟା ସେ ଜାଗା ଏ ଯେନ କି ଭିକାରୀ ମାନେ ବସସନ୍, ପୁରା ଖାଲି ପଡ଼ିଛେ, ଗୋଟେ ବି ଭିକାରୀ ନାଇଁନ। ଗୋଟେ ବବାଟେ ବଇଛନ୍ ବେଲେ ଲାଗୁଛେ, ତାହାକୁ ବି ଆମେ ଯାଇକରି ପଚରେଇଥିଲୁ। ତ ବବା କହିଥିଲେ, "କାଁ କର୍ମା, କରୋନା ତ ଖାଇଦେଲା ସବୁ" ବୋଲି କହିଲେ ସେ। ତ ସତ୍ କଥା ଆଜ୍ଞା, କରୋନା ଲାଗି ସମଗ୍ର ଜୀବନରେ ଦୁଃଖ ଫେଲି ଯାଉଛେ, କେତେ ଲୋକର୍ ଆହାର ଛିନି ନେଇଛେ। ତ ସେଇ ନୃସିଂହ ଭଗବାନ ପ୍ରଭୁ କେନ୍ତା କରି ସେ କରୋନାକେ ଦୂର କରିଦେବେ, ଆମେ ସେଟା ବି ଚାହେମା। ତ ଏବେ ଏମାନଙ୍କର ଜୀବନଟା ବହୁତ ଦୁଃଖ ଏ। ତ ଭଗବାନକେ ଆମେ ଡାକମା, କରୋନାଟା ପଲେଇ ଯାଉ। ଏବେ ବୁଲାମି ଆପଣମାନଙ୍କୁ ମୁଇଁ ବଜାର ଆଡ଼େ। ଆସୁନ୍ ଆମେ ଯିମା ଆଗକେ, ବଜାର ଦେଖମା। ଇନ ଦେଖୁନ୍, ବହୁତଟି ଷ୍ଟଲ୍ ଲାଗିଛେ। ଆପଣମାନଙ୍କୁ ଇନ ସବୁ ମହାପ୍ରଭୁ ଭଗବାନଙ୍କର ଫଟୋ ମିଲିଯିବା, ଫେନ୍ସି ସାମାନ ମାନେ ମିଲିଯିବା। ଫଟୋ, ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଚାବି ରିଙ୍ଗ ମାନେ ମିଲବା, ନାଁ ଲେଖାବାରଟା, ଛୋଟ ଛୁଆଙ୍କର ଖେଳନା ମିଲବା ଆପଣମାନଙ୍କୁ। ଝିଅମାନଙ୍କର ଷ୍ଟେସନାରୀ ସାମାନ ବି ପ୍ରାୟ ସବୁ ମିଲିଯିବା ଏଇ ଜାଗାରେ। ଆଉ ପୂଜାର ଚନ୍ଦନ କାଠ ଫାଠ ଆପଣ ଯାହା ବି ଖୋଜିବେ, ଇ ଜାଗାରେ ପାଇପାରବେ। ଇନ ରେଟ୍ ବି ବହୁତ ବଢ଼ିଆ ରହେସି ଆଜ୍ଞା ମାନେ, ଆପଣମାନେ ଆରାମରେ ଘିନି ପାରବେ। ଜାଗାଟା ଓଡ଼ିଶାରେ, କିନ୍ତୁ ବହୁତ ଦୂରୁ ଦୂରୁ ଆଏସନ୍ ପର୍ଯ୍ୟଟକ ମାନେ। ତ ଦେଖୁନ୍, ଏଇଟା ହଉଛି ଆମର୍ ହନୁମାନ ବାଟିକା ପାର୍କ। ପାର୍କରେ ବହୁତ ବଢ଼ିଆ ସୁନ୍ଦର ସୁନ୍ଦର ଜାଗା ଅଛି। ତ ପାର୍କ ତ ଏବେ ତାଲା ପଡ଼ିଛେ କରୋନା ଲାଗି, ଭିତରେ ପଶି ଯାଇ ନି ହୁଏ। ତ ନାହେଲେ ଯାଇକରି ଆପଣମାନଙ୍କୁ ଦେଖେଇ ଦେଇତି। ଏଇଟା ସାରା ଭାରତରେ ବହୁତ ପ୍ରସିଦ୍ଧ ଜାଗାଟା ଥିଲା ଆଜ୍ଞା, ଆମ ନୃସିଂହନାଥଟା। ତ ଏଇଟା ମୁଇଁ ଆପଣଙ୍କୁ ତାର ତଲର ଭିଉଟା ଦେଖାଲି। ତ ନେକ୍ସଟ ମୋର୍ ଭିଡ଼ିଓରେ ମୁଇଁ ତାର ଉପର ଭିଉ ସବୁ ନେଇକରି ଦେଖାମି। ନୃସିଂହନାଥ ଭଗବାନଙ୍କର ମହିମାଟା ଅପାର ଏ। ଯଦି ଆମର୍ କରୋନାଟା ପଲେଇ ଯିବା ଆଉ ଲୋକଙ୍କର ଭିଡ଼ ହେଲା ବେଲେ ମୁଇଁ ଆପଣମାନଙ୍କୁ ଫେର୍ ଆସିକରି ନେକ୍ସଟ ଟାଇମ୍ ସେକେଣ୍ଡ ଭିଡ଼ିଓରେ ମୋର୍ ତାର୍ ଉପର ଭିଉଟା ଦେଖାମି। ପାଇକମାଲର କେତେଟା ଜାଗା ଦେଖାଉଛେ ମୁଇଁ ଆପଣମାନଙ୍କୁ, ଦେଖୁନ୍ ତାର୍ ସ୍ପେସିଆଲ୍ କାଣା ଅଛେ ଆମର୍ ନୃସିଂହନାଥ ଆସ୍ଲା ସାଙ୍ଗେ ସାଙ୍ଗେ। ଇଟା ହଉଛେ ଆୟୁର୍ବେଦିକ କଲେଜ। ତ ଆୟୁର୍ବେଦିକ କଲେଜର ଏତ୍କି ନାଁ ଅଛେ, ଲୋକର୍ ଆମେ ରୋଗୀମାନଙ୍କରନୁ ଶୁନବାକେ ପାଇଛୁଁ, ଯେନ୍ଟା କି ଆମେ ବୁର୍ଲା, ଦିଲ୍ଲୀ, ମୁମ୍ବାଇ ବଡ଼ ବଡ଼ ହସ୍ପିଟାଲନୁ ଯାଇକରି ଫିରି ଆଉଛନ୍ ବଡ଼ ବଡ଼ ବେମାରୀମାନେ, ସେମାନଙ୍କର ଇଲାଜ ଇନ ବହୁତ ଭଲ୍ ଭାବରେ ହେଇପାରୁଛେ। ବେଶୀ ଖର୍ଚ୍ଚା ବି ନାଇଁ ଲାଗବାର୍, କିଛି ଖର୍ଚ୍ଚା ବାର୍ଚ୍ଚା ବି ନାଇଁ ଲାଗେ ବୋଲି କହେସନ୍। ତାପରେ ଇନ ଦେଖୁନ୍, ଏଟା ଗୋଟେ ମାତୃ ନିକେତନ ଅଛେ, କସ୍ତୁରବା ମାତୃ ନିକେତନ। ଇନ ଅନାଥ ଛୁଆମାନଙ୍କର ଲାଗି ସୁବିଧା ଅଛେ। ଇନ ଅନାଥ ଛୁଆମାନେ ପଢ଼ସନ୍, ତାକର୍ ଲାଗି ରହେବାର୍ ଖାଇବାର୍ ବ୍ୟବସ୍ଥା ସବୁ କିଛି ଅଛେ। ନୃସିଂହନାଥର ଭିଉଟା ଆମେ ଦେଖଲା, ତ କେନ୍ତା ଲାଗଲା ଭିଡ଼ିଓଟା ଆପଣମାନେ ନିଶ୍ଚିତ ଭାବରେ ବତାବେ। ଭିଡ଼ିଓଟା ଯଦି ଭଲ୍ ଲାଗିଛେ, ଲାଇକ୍ ଗୁଟେ କରବେ, ଆଉ କାଏଁ କି ଆପଣଙ୍କର ଲାଇକ୍ଟା ହିଁ ମତେ ଆହୁରି ନୂଆ ନୂଆ ଭିଡ଼ିଓ ବନାବାର୍କେ ହେଲ୍ପ କରବା। କମେଣ୍ଟ କରବାକେ ତ ନିଶ୍ଚିତ ଭାବରେ ନାଇଁ ଭୁଲବେ, କମେଣ୍ଟଟେ କରବେ। ଯଦି ଆମର ପଶ୍ଚିମ ଓଡ଼ିଶାର ଜାଗାଟା ଭଲ୍ ଲାଗୁଛେ ତ ଆପଣମାନେ କମେଣ୍ଟ କରୁନ୍, ଆହୁରି ନୂଆ ଜାଗା ମୁଇଁ ଦେଖାବାକେ ଚେଷ୍ଟା କରମି। ଭିଡ଼ିଓଟାକେ ସେୟାର କରୁନ୍ ସାଙ୍ଗମାନଙ୍କର ସାଙ୍ଗେ, ଯଦ୍ୱାରା ସବେ ଦେଖିପାରବେ ଆଉ ନୂଆ ନୂଆ ଭିଡ଼ିଓ ବନାବାର୍କେ କମେଣ୍ଟ କରିପାରବେ। ଆଉ ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ କରୁନ୍। ଚ୍ୟାନେଲ୍ ସବସ୍କ୍ରାଇବ୍ କରବାର ଦ୍ୱାରା ମତେ ଖୁସ୍ ଲାଗ୍ବା ଭିଡ଼ିଓ ବନାବାର୍କେ। ରହିଲି, ଜୟ ମା।